ମରିଗଲେ ସିନେକେଲାର ସ୍ନେକ୍ ହେଲ୍ପର। ଏନ୍ତା କାଣା ହେଲା ଯେ ସାପ୍ ଚାବିଦେଲା? ହଁ ଆଜ୍ଞାମାନେ, ଘଟଣାଟା ଘଟିଛେ ବଲାଙ୍ଗୀର ଜିଲ୍ଲା ସିନେକେଲା ଅଞ୍ଚଳରେ। ସିନେକେଲାର ଜଣାଶୁନା ସାପ୍ ଧରାଲି ସନ୍ତୋଷ ଚାନ୍ଦ, ସେ ପାଖ ଅଞ୍ଚଳରେ ଯେ ଯେତେବେଲେ ଡାକୁଥିଲେ, ସେତେବେଲେ ସାପ୍ ଧରବାକେ ପହଞ୍ଚି ଯାଉଥିଲେ। ଗଲା ରବିବାର ଦିନେ ପାଖର ବଖାଗୁରା ଗାଁରୁ ସାପ୍ ଧରବାକେ ଫୋନ୍ ଆସିଥିଲା। ସାଙ୍ଗେ ସାଙ୍ଗେ ସେ ଗାଁକେ ଯାଇ ନାଗସାପକେ ଧରିଥିଲେ। ତାର୍ ପରେ ନାଗସାପକେ ନେଇକରି ଭିନ୍ ଭିନ୍ ଖେଲ୍ ଦେଖାଲେ, ଭିନ୍ ଭିନ୍ ଷ୍ଟଣ୍ଟ ଦେଖାଲେ। ହେଲେ ଯେତେବେଲେ ନାଗସାପକେ ସନ୍ତୋଷ ନିଜର ଜିଭ୍ ପାସ୍କେ ନେଲାକେ ନାଗସାପ ଗୁଟେ ଚୋଟ୍ ମାରି ଦେଇଥିଲା। ହେଲେ ସନ୍ତୋଷ ବେଫିକର ହେଇଥିଲେ। ଆପଣମାନେ ଭିଡିଓରେ ଦେଖି ପାରୁଥିବେ। ହେଲେ ଆସ୍ତେ ଆସ୍ତେ ସାପ୍ ଧରାଲିକେ ବିଷ ଘାରି ବସଲା। ଶେଷକେ ସାପ୍ ଧରାଲିର ମୃତ୍ୟୁ ହେଇଗଲା। ଇ ବିପଜ୍ଜନକ ଷ୍ଟଣ୍ଟ ସାପ୍ ଧରାଲିର ଜୀବନ ନେଇଗଲା। ଜଲଦି ଧର।